ହ୍ୟାଲୋ ସାଙ୍ଗମାନେ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲ୍ ଥିବେ। ମୁଇଁ ବବଲି, ମୋର୍ ଚ୍ୟାନେଲକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେ। ତ ସାଙ୍ଗମାନେ, ଆଜକା ଦିନ ହଉଛେ ଶୁକ୍ରବାର, ଆଉ ଇଟା ଟାଇମ୍ ହେଲାନ 12 ବାଜିକରି 5 ମିନିଟ୍। ଆଉ କୁନମୁର ଅନଲାଇନ କ୍ଲାସ ସରିଛେ, ବାକି ତାର ଏକ୍ସଟ୍ରା କ୍ଲାସଟା ବାକି ଅଛେ, ଯେନ୍ଟା କି 12:15ରୁ ଷ୍ଟାର୍ଟ ହେବା। ତ ଆଜି ସକାଲେ ମୁଇଁ ରନ୍ଧାବଢ଼ା କରି ନାଇଁ ପାରିନ, ତ ଇହାନି ଇଟା ରନ୍ଧାବଢ଼ା ଚାଲିଛେ। ଆଉ ଦେଖୁନ୍, ଏଠାନେ ଇଟା ଭାତ ବସିଛେ, ଏଇଟା ଛତି ତରକାରୀ ହଉଛେ। ତ ଛତି ତରକାରୀ ବେଲେ ଛତିକେ ଧୁଇ ଧୁଆ ଦେଇଛେ, ପୁଆଲ ଛତି ଆନିଛନ୍, ଆଉ ହେଟା ସୁରସୋ ମିର୍ଚା ଦେଇକରି ଫୁଟେଇକରି ପହେଲା ଟିକେ ଭାଜି ଦେମି ପାଏନ୍ ମରବା ଯାଏ। ଆଉ ଭାଜି ସାରିଲେ ଏଠାନେ ବାଟିଛେ ମସଲା। ମସଲା ବେଲେ ଖାଲି ପିଆଜକେ ଭାଜି କରି ଦେଲେ ଭଲ୍ ଲାଗ୍ସି, ବାକି ଖାଲି ଲେସୁନ୍ ଟିକେ ତ ଗ୍ରାଇଣ୍ଡର ଜାର୍ରେ ବାଟି ନାଇଁ ହୁଏ, ହେଥିର ଲାଗି ପିଆଜ ଆଉ ଲେସୁନ୍ ଦୁଇଟାକେ ଗ୍ରାଇଣ୍ଡିଙ୍ଗ କରିଦେଇଛେ, ଭାଜମି ଆଉ ଜିରା ମସଲା ସବୁ ଗୁଣ୍ଡ ଏକା ଦେଇଦେମି ନ। ଆଉ ଟାଇମ୍ ନାଇଁ ନ, ହେଲେ ଭାଜି କରି ଗ୍ରାଇଣ୍ଡିଙ୍ଗ କରି ଦେଲେ ବେଶୀ ଭଲ୍ ଲାଗ୍ସି। ତ ଚଲୁନ୍, ଆଜିର୍ ଭିଡିଓଟାକେ ଇନୁ ଷ୍ଟାର୍ଟ କର୍ମା। ଆଉ ମୋର୍ ଦେହଟା ଟିକେ ବେଶୀ ଖରାପ ହେଇଯାଇଥିଲା, ଆଉ ଆଶା କରୁଛେ ଏଥରକ ମୁଇଁ ରେଗୁଲାର ଭିଡିଓ ଦେଇ ପାରମି। ଆଉ ଗୁଟେ କଥା ବି ଦେଖବା, ବେଶୀ ଭ୍ୟୁ ନାଇଁ ଆସବା, ଆପଣମାନେ ନାଇଁ ଦେଖବା, ତ ମତେ ବି ଭଲ୍ ନାଇଁ ଲାଗବାର ଭିଡିଓ କରବାର୍ ଲାଗି। ଆଉ ବେଶୀ ଲୋକ୍ ଦେଖିଲେ ଇଚ୍ଛା ହେସି କି ନାଇଁ, ଏତେ ଲୋକ୍ ଦେଖୁଛନ୍, ଏତେ ଲୋକ୍ ମୋର୍ ଭିଡିଓ ଲାଗି ୱେଟ୍ କରୁଛନ୍, ତ ମତେ ଭିଡିଓ ଦେବାର୍ ଲାଗି ପଡ଼ବା। ଫିର୍ ବି ମୁଇଁ ଭିଡିଓ ଦେମି, କି ହେଲେ କେତେ ଲୋକ୍ ଅଛନ୍ ଯେନ୍ ମାନେ କି ମୋର୍ ଭିଡିଓକେ ରେଗୁଲାର ଦେଖସନ୍, ତ ସେମାନଙ୍କୁ ବହୁତ ବହୁତ thank you. ଆଉ ତ ଚାଲୁନ୍, ଆଜିର୍ ବ୍ଲଗ୍ଟା ମୁଇଁ ଜଲ୍ଦି ଷ୍ଟାର୍ଟ କର୍ମା। ତ ଦେଖୁନ୍, ଏଠାନେ ଛତିଟା ତାମାନେ ଏତ୍କି ତାମାନେ ଭାଜି ହେଇଗଲା ପରେ ସେଟାକେ ମୁଇଁ ଉଲଚି ଦେମି। ଆଉ ଇ ପାଏନ୍ଟା ପୁରା ମରିଯିବା ଯେ ୱେଟ୍ କଲେ ବି ଚଲବା। ବାକି ଦେଖୁନ୍ ନା, ପୁରା ପାଏନ୍ ଶୁଖା ହେଇଯାଇଛେ। ଆଉ ମୁଇଁ ଏଟାକେ ଇହାନି ଉଲଚି ଉଲଚା ଦେମି। ଆଉ ଉଲଚି ସାରିଲା ପରେ ମସଲା କଷିକରି ଛତି ତରକାରୀଟା ରାନ୍ଧମା। ପାପଡ଼ ଭାଜଲା ତେଲ୍ ଅଛେ, ତ ପାପଡ଼ ଭାଜଲା ତେଲ୍ ତ ଅଲଗା ଥିରେ ୟୁଜ୍ ନାଇଁ କରି ହୁଏ କୌଣସି, ତ ଏଇ ତରକାରୀ ମସଲା ବାଲା ତରକାରୀ ରାନ୍ଧି ଦେଲେ ଟିକେ ଜନା ନାଇଁ ପଡ଼େ। ତ ହେଥିର ଲାଗି ମୁଇଁ ମସଲା ବାଲା ତରକାରୀ ରାନ୍ଧି ଯାଏସି, ଯେବେ ବି ତାମାନେ ପାପଡ଼ ବାଲା ତେଲ୍ ୟୁଜ୍ କରବାର୍ ଲାଗି ମତେ ପଡ଼ସି। ଆଉ ଫିକି ବି ଦେସି କେଭେ କେଭେ, ବେଶୀ ତାମାନେ ଭଲ୍ ନାଇଁ ଲାଗେ ପାପଡ଼ ବାଲା ତେଲ୍। ଆଉ ଏବେ ତ କହୁଛନ୍ କି ବେଶୀ ପୁଡ଼ା ତେଲ୍ ନାଇଁ ଖାଇବାର୍ କଥା, ତ ଯେତେ ପାରମା ମାନିକରି ଚଲମା। ତ ଚାଲୁନ୍, ସୁରସୁଟା ଫୁଟି ଯାଉ, ତାପରେ ଦେଖୁନ୍ ଏଇଟା ବଟା ମସଲା, ଏଥିରେ ମିର୍ଚା ମୁର୍ଚି କିଛି ନାଇଁ ଦେଇନ। ଆଉ ଟିକେ ହବା ବେଲେ ଶୁଖା ମିର୍ଚା ଦେଇଦେମି, ଆଉ କଞ୍ଚା ମିର୍ଚା ତ ଦେଇଛେଁ। ଆଉ ମିର୍ଚା ଦେଲେ କାଁ କରମି, କୁନମୁନ୍ ଖାଇ ନାଇଁ ପାରବାର୍, ତ ମିର୍ଚା ନାଇଁ ଦିଏ, ଯାହାକେ ଦରକାର ଆମେ ଚିଟକି କରିକି ପଛେ ପଛେ ଗୁଣ୍ଡ ମିଶାମି ଆମର୍ ଥିରେ। ତ ସୁରସୁଟା ଫୁଟୁଛେ। ଆଉ କହୁନ୍, ଆପଣମାନଙ୍କର ଦିହ ପାହା କେନ୍ତା ଅଛେ? ଆଉ ଏଇଟା ତ ଭାଇରାଲ ତାମାନେ ଜର ତ ସମସ୍ତଙ୍କୁ ଚାଲିଛେ। ଆଉ ମୁଇଁ ତ ଯେତେ ମୋର୍ ପାଖର୍ ଆଖର୍ ଲୋକ୍ ଅଛନ୍, ଯାହାକେ ପଚରାଲେ ବି ସମସ୍ତଙ୍କୁ ତାମାନେ। ଦେଖୁନ୍, ମୁଇଁ ଇ ସବୁ ମସଲାକେ ମତେ ଅଟକା ହବା ବାଗି ଲାଗୁଛେ, ଏତେ ମସଲା ଲାଗୁଛେ। ମସଲା ଟିକେ ଅଟକା ହେଇଗଲା, ତ ଉଲଚି ଦେଲି। ଆଉ ଏଇଟା ମସଲାରେ ବୋଧେ ହେଇଯିବା। ଲେସୁନ୍ ବେଶୀ ଏ ତ, ବହୁତ ବି ଲେସୁନ୍ ଦେଲେ ଗନ୍ଧବା। ତ ଏଠାନେ ଗୁଣ୍ଡ ମସଲା ମାନେ ସବୁ ଦେଇଦେମି। ହଲ୍ଦି, ସ୍ଲୋ କରିଦେମି, ହଲ୍ଦି ଆଉ ଲାଲ ମିର୍ଚା ନାଇଁ ଦେନ। ଏଇଟା ଦେଖୁନ୍, ଜିରା ଗୁଣ୍ଡ। ଆଉ ମୁଇଁ ବେଶୀ ଗୁଣ୍ଡ ମସଲା ୟୁଜ୍ ନାଇଁ କରେ, ତ ଯଦି ବାହାରେ ଖୁଲିକି ରଖିଲେ, ଏଇଟା ଚିକେନ ମସଲା ରୁଚିର, ବାହାରେ ରଖିଲେ କାଣା ହଉଛି କହୁନ୍ ତ, ଖରାପ ହେଇଯାଉଛି। ତ ହେତର୍ ଲାଗି ହେଲେ ଡବାରେ ରଖବାର୍ ଲାଗି ପଡୁଛେ। ତ ଏଇଟା ଭାଜି ହେଇସାରିଲେ ପାଏନ୍ ଟିକେ ଦେଇକରି କଲେ ବି ହେବା, ବାକି ଏଇଟା ଟିକେ ଜଷ୍ଟ ତେଲରେ ପଡଲା ପରେ ଏନ୍ତା କରି ଦେଇଦେମି। ଆଉ ଏଇଟା ସିମ୍ରେ ପୁରା ଭାଜି ହେବା, ସିମ୍ରେ ଭାଜି ହେବା। ଆଉ ଭାତଟା ହେଲା କି ନିଜେ ଚେକ୍ କରିଦେସି। ଦେଖୁନ୍, ଏଠାନେ ଛେନା, ଏଇଟା ମୋର୍ ଦହିଟା ଦିନେ ଗରମ ଜାଗାରେ ରଖିଦେଲି, ଟିକେ ଜଲ୍ଦି ଥଣ୍ଡା ହେବା ବୋଲିକରି। ତ ଟିକେ ଛିଡ଼ି ଗଲା ବାଗି ହେଇଥିଲା, ତ ଖାଇବାର୍ ଲାଗି ଟିକେ ଇଚ୍ଛା ନାଇଁ କରବା। ତ ଏଇଟା ମୁଇଁ ଛେନା ଛିଡ଼େଇ ଦେଇଛେ, ଆର୍ ଛେନାକେ ଟିକେ ପାଗି ଦେମି। ତ ଛେନାକେ ପାଗବାର୍ ଲାଗି ଦେଖୁନ୍, ଏଠାନେ ମୁଇଁ ପହଲା କଢ଼େଇ ନେଇଯାଇଛେ, ଆଉ ଚିନିରେ ପାଗମି। ଚିନିରେ ପାଗମି। କିଏ ନାଇଁନ। ତ ଦେଖୁନ୍, ଏଠାନେ ପହଲା ଘି ନେଲେ ବି ହେବା, ବାକି ଘିର ବାସ୍ନାଟା ଟିକେ କେହି ବେଶୀ ପସନ୍ଦ ନାଇଁ କରନ୍। ତ ଏଠାନେ ମୁଇଁ ନେଇଯାଇଛେ ଚିନି, ଯେତ୍କି ଛେନା ସେତ୍କି ଟାଇପର ଚିନି ନେବାର୍ ଲାଗି ପଡ଼ବା, ବାକି ମୁଇଁ ଟିକେ କମ୍ ନେଇଛେ। ଆଉ ଏଠାନେ ଇ ଛେନାର ଯେନ୍ ପେନ୍ ଅଛେ, ଟିକେ ଜଷ୍ଟ ଦେଇଦେମା। ଆଉ କାଣା? ପାର୍ସଲ ହେଇଛେ। ଦେଖୁନ୍, ଏଠାନେ ଇଲାଚି ବି ଚୁପି କରି ନେଇଯିମି। ହଁ। ତ ଏବେ ତ ଇଟାକେ ଭାଜବାର ଅଛେ ଆମକୁ। ଭାଜବାର ଅଛେ ଟିକେ। ତ ଫ୍ଲେମ୍ ଟିକେ ହାଇ କରିଦେଇଛେ। ଦେଖୁନ୍, ଇଟା ଛତିର ଟିକେ ପେନ୍ ଦେଇଦେଲେ ଭାଜି ହେବା। ତ ଇ ଦୁଇଟା ଭାଜି ହେଇଯାଉ। ଆଉ ମୁଇଁ ଟାଇମ୍ କେତେ ହେଲାନ ଟିକେ ଦେଖିଦେସି। 12:20 ହେଇଗଲାନ। ଚାଲୁନ୍, କୁନୁର ଅନଲାଇନ୍ ତାର ଏଇଟା ୟାନି ଏକ୍ସଟ୍ରା କ୍ଲାସ୍ ଷ୍ଟାର୍ଟ ହେଇଯାଇଥିବାନ। ଆଉ ଛତି କାଣା, ଜଷ୍ଟ ମସଲା ଭାଜି ହେଇଯିବା, ଆଉ ଭାଜି ହେଇସାରିଲେ, ତାମାନେ ହେଟାକେ ପକେଇଦେମି, ଆଉ ଟିକେ ଘାଟି କରି ଗରମ ପାଏନ୍ ପକେଇକରି ଟିକେ ଫୁଟେଇଦେମି। ଆଉ କିଛି ତ ଛତି ରାନ୍ଧବାଟା କିଛି ବଡ଼ କଥା ନାଇଁ ସେ। ଆଉ ହେଟା ବି ଭଲସେ ଏଇଟା ଘାଟମି, ପୁରା ଶୁଖି ଯିବା ଯାଏ ଏଇଟାକେ ଘାଟବାର ଅଛେ। ଦେଖୁନ୍, ଏଇଟା ପାନି ବାହାରୁଛେ, ଆଉ ଇ ପାନିଟା ଏଇଟା ଇଥରର ପାନି ଏ, କେନ୍ଥରଟା କହୁନ୍ ତ? ଇ ଛେନାର ବି ଆରୁ ଚିନି ଦୁଇଥରର ପାନି ଏ। ତ ଏଇଟା ହେଇଯାଉ। ଆଉ ଜଷ୍ଟ ଟିକେ ଭାଜି ହେବା ତେ ଏଇଟା। ସ୍ଲୋରେ ଭାଜି ହଉ ତ କିଛି ହରବର ନାଇଁନ। ତ ଚାଲୁନ୍, କୁନୁର କ୍ଲାସ୍ ଷ୍ଟାର୍ଟ କର୍ମା। ତ ଦେଖୁନ୍, ଏଠାନେ ଗୁରସ୍ ଫୁଟେଇ ଦେଇଛେ, ଗୁରସ୍ ଆନିଥିଲେ। ଆଉ ସିମ୍ରେ ବସେଇଛେ, ପୁଡ଼ି ପୁଡ଼ା ଯିବା, ଯେତେବେଲେ ଫୁଟବା ପଛେ ଫୁଟୁ। ଆଉ ଏଠାନେ ଆମର ଛତି ତରକାରୀ ହେଇଯାଇଛେ ରେଡି। ଆଉ ସେ ଭାଜିଥିଲି, ଏଟା ଦେଖଉଛେ, ଥଣ୍ଡା ହେବା ବୋଲି ତଲେ ରଖିଛେ ଏଇଟା। ତ ହେନ୍ ଭାଜିଛେ, ତାମାନେ ଖିରସା ବୋଲସୁ ଆମର ଆଡ଼େ, ଆପଣଙ୍କର ଆଡ଼େ କାଣା କହେସନ୍ ଯେ, ଛେନା କହେଲେ ବି ହେବା, ଖିରସା କହେଲେ ବି ହେବା। ତ ସେଟାକେ ମୁଇଁ ଥଣ୍ଡା କରିଦେଇଛେ, ସେଟାକେ ଆପଣ ଖାଲି ବି ଖାଇପାରବେ ଆଉ ମଡ଼ା ପିଠା କଲେ ବି ଚଲବା। ବାକି ମଡ଼ା ପିଠା ଖାଇବାର ୟାନି ଇଚ୍ଛା ନାଇଁ ହେବାର ବିଲକୁଲ କି କିହେ ବି ବେଶୀ ମିଠା ଜିନିଷ୍ ପସନ୍ଦ ନାଇଁ କରନ୍, ତ ହେଟା ସାଧା ଏକା ଖାଇଦେମୁ ପରଟା ରୁଟି ଏଥିରେ। ତ କୁନୁନ୍କେ ଖୁଆସି, ମୁଇଁ ବି ଖାଏସି। ଆଉ ତାପନେ ଯାଇଛନ୍ ଆଜି ଗାଡ଼ି ସର୍ଭିସିଂ କରି, କେତେବେଲେ ଆଇବେ ଯେ କିଏ ଜାନେ, ତ ସେ ଆଇଲେ ଖାଇବେ ନୁ, ଆମେ ଖାଇଦେସୁଁ, ବହୁତ ଜୋର ସେ ଭୋକ୍ ଲାଗଲାନ। ଆଉ ଫେରେ ଖାଇ ପିଇକିରି ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ସାଙ୍ଗମାନେ, ଏଇଟା କାଁ କାଣା ପନିପରିବା ଆନିଛନ୍, ଛତି ଛୁତା ଆନିଥିଲେ, ଯାହା ଅଧା ରାନ୍ଧଲିନ, ଆଉ ଅଧାର ଅଛେ। ଆଉ କୁନମୁନକେ ଦେଖୁନ୍, କାଣା ଖାଉଛୁ ଦେଖେ ଦେ। ଏ ଦେଖୁନ୍, ସୋୟାବଡ଼ି ଏନ୍ତା କଞ୍ଚାଟା ଖାଇଦେସି। ଆଉ ମତେ ବି, ମୁଇଁ ଛୁଆ ବେଲେ ବହୁତ ଏନ୍ତା କଞ୍ଚାଟା ଖାଇଦିଏ। ଆଉ ମୋର୍ ମା ବୁତରେଇ ଥାଏ। ମୋର୍ ମା କେଭେ ବି ସୋୟାବଡ଼ି ଗରମ ପାଏନ୍ ଥି ନି ବୁତରେ ହେ, ସାଧା ନର୍ମାଲ ପାଏନ୍ରେ ବୁତରାସି, ଟିକେ ଆଘରୁ ବୁତରାସି। ଆଉ ହେନ୍ତା କଲେ ଟେଷ୍ଟଟା ସତେ ଭଲ୍ ହେସି। ଆଉ ଗରମ ପାଏନ୍ ଥି ବୁତରେଇ ଦେଲେ ତାର୍ ସବୁ ବାସ୍ନା ମାନେ ପଲାସି। ତ ମୁଇଁ କେନ୍ତା କରେ ଚିପି ଚିପି ସବୁ ଖାଇଦିଏ। ତ ଅତ୍ ଖୁରି ହେଇଥିବା ବେଲେ ସମଟଲେ ଭାଜୁଥିବା ଖରା ମାସେ ତ ଭଲ୍ ଲାଗ୍ସି। ମୁଇଁ, ମୋର୍ ଭାଇ, ମୋର୍ ମା ସମସ୍ତେ ବହୁତ ଶୋକ୍ କରସୁଁ। ତାପନେ ବିଲକୁଲ, ମୋର୍ ବାପା ବିଲକୁଲ ଛିଅନ୍ ନି କି ତାପନେ ବି ବିଲକୁଲ ଶୋକ୍ ନାଇଁ କରନ୍। ତ ମୁଇଁ ବି ଏନ୍ତା ଚିପି ଚିପି ଖାଇଦିଏ ଆଉ କଞ୍ଚାଟା ବି ଖାଇଦିଏ। ତ ଇ ବି ପୁରା ସୋୟାବଡ଼ି କହେଲେ ପାଗଲ। ଏବେ ଆଉ ଏତେ ଭଲ୍ ନାଇଁ ଲାଗ୍ବାନ ମତେ, ବାକି କୁନମୁନ ଆମର ବହୁତ ହି ଶୋକ୍ କରସି। ତ ଚାଲୁନ୍ ଦେଖମା କାଁ କାଣା ପରିବା ଆନିଛନ୍, ଭରି ଦେମା। ଆଉ ଗୁଟେ କଥା ସାଙ୍ଗମାନେ, ମୁଇଁ ଯେତେବେଲେ ମତେ ଜର୍ ଆନୁଥିଲା, ବହୁତ ସାରା ସବଜି ଆନିଥିଲେ ତାର୍ ଆଘରୁ ବି, ତାକୁ ମନା କଲେ ନାଇଁ ମାନନ୍। ଯଦି ସିଆଡ଼କେ ଯିବେ ବେଲେ ଦିନକ ଥରେ ଆନି ପକାବେ, ଆଉ ହେନ୍ତେ ବି 4 ଦିନ 5 ଦିନ ପଲେଇ ଯିବା। ଆଉ ଯଦି ସିଆଡ଼େ କାମ୍ ନାଇଁ ଥିବା ବେଲେ ନାଇଁ ଯାନ୍ ଆଉ ନାଇଁ ଆନନ୍, ଏନ୍ତା ହେସି। କାଁ କର୍ମା, ତାକର୍ ଡ୍ୟୁଟି ବି ହେନ୍ତା ପଡୁଛେ, ହେତରର୍ ଲାଗି, ନାଇଁ ହେଲେ ପନିପରିବା ଆନବାର୍ ଲାଗି କେତେ ବେଲ୍ ଲାଗତା। ତ ସେଥର ବହୁତ ସାରା ସବଜି ପୁରା ଲଗା ଲଗା ଥର ଦୁଇ ଥର ଆନି ପକାଲେ। ଆଉ ମୋର୍ ଜର୍ ପୁରା ଦେଖୁନ୍, ଥଣ୍ଡା ଏତେ ଦିନ ଯାକ ଥଣ୍ଡା, ମାନେ ଟେମ୍ପରେଚର ନାଇଁ ହେବାର, କିଛି ନି ହେଲେ ନାକଟା ବହୁଛେ ଆଉ ବହୁତଟେ କଫ ହେଇଯାଇଛେ ମତେ। ତ ହେନ୍ତା କରସନ୍। ଆଉ ପନିପରିବା ବହୁତଟେ ଆନିଥିଲେ, ତ ପୁରା ବହୁତଟେ ପନିପରିବା ପୁରା ପଚି ସଢ଼ି ଯାଇଥିଲା। ମୁଇଁ ଫ୍ରିଜ୍ ନ ଅଧା ଭରି ବି ନାଇଁ ପାରଲି, ଆଉ ଯେନ୍ଟା ଭରିଥିଲି ଦିନେ ବାହାର କରିଦେଲି ଯେ ସେଟା ଭିତରେ ରଖଲି ବି ନି, ମୋର୍ ସୋର୍ ନି, ଏତେ ଖରାପ ଲାଗୁଥାଏ। କଦଲୀ ଆନିଥିଲେ ଅଧା ଦର୍ଜନ ଯେ ସେଟା ପୁରା ସେନ୍ତା ସେ ଜରି ଭିତରେ ଥାଏ ଯେ ମୁଇଁ ଜାନି ବି ନି କଦଲୀ ଆନିଛନ୍ ବୋଲି, କି ମତେ କହିନି କଦଲୀ ଆନିଛେ ବୋଲି। ପାଚଲାଟା ପୁରା କଲା ହେଇଯାଇଛେ। ତ ସବୁ କାଲିକା ଟିକେ ସଫା ରଫା କଲି। ଆଉ ଦେଖୁନ୍, ଇଟା ମୋର୍ ପନିପରିବା ରଖବାରଟା ବି ସବୁ ମାଜି ମୁଜା ଦେଇଛେ, ପୁରା ପଚି ଯାଇଥିଲା। ତ ଏଥିରେ ଯଦି କାଣା ରଖିଦେବି ଫେର୍ ପଚି ଯିବା କହିକିରି ଇଟା ମାଜି କରି ଭଲସେ ଶୁଖେଇ ଦେଇଛେ। ଆଉ ଆଜି ଯେତେ ପନିପରିବା ଆନିଛନ୍ ସବୁକେ ଭରମି। ଆଉ ଯାହା ବି ଖାଇଲେ ମତେ ଟେଷ୍ଟ ବିଲକୁଲ ବି ଭଲ୍ ନାଇଁ ଲାଗବାର୍, ମୁହଁଟା ପିତା ପିତା ଲାଗୁଛେ ନ। ଆଉ ଏତେ ଟାଇମ୍ ଥଣ୍ଡା କେଭେ ନି ରହେ, ଏଇଥର କେନ୍ତା ଯେ ବହୁତ ଟାଇମ୍ ଥଣ୍ଡା ରହେଲାନ। ଆଉ ଆମିଲ୍ ଫାମିଲ୍ କରବାର୍ ଲାଗି ବି କେତେଟା ସାମାନ ଅନେ କହିଛେ। ଆଉ ମାୟା ବି ଆନିଛନ୍, ଲାଲ୍ ଆଉ ଧୋମ୍ ମାୟା ମିଶିକରି ଦେଖି ଦଉଛେ, ଏଡ଼େ ଛୋଟ ଛୋଟଟା ଗଠିଆ ଗଠିଆଟା। କାଁ କର୍ମା, ଟାଉନ୍ ଜାଗାରେ ତ ନାଇଁ ମିଲଲେ ହେନ୍ତା ଜିନିଷ୍ ମାନେ ବି ଆନିକରି ଖାଇବାର୍ ଲାଗି ପଡ଼ବା। ଆଉ ଖାଇଲେ ସିଜନାଲ୍ ଜିନିଷ୍ ଭଲ୍ ବି ଏ। ତ ଚଲୁନ୍ ଦେଖମା କାକଡ଼ା ଆନିଛନ୍ ଆଉ ଭରମା ଭିତରେ। ତ ଏଥିରେ ଭରି ଭୁରା ଦେମା। ଆଉ ମାଖନ୍ କେଡ଼େଟା ଆନିଛନ୍ ଯେ ଦେଖୁନ୍, ଇଟା ବୋଧେ 10 ଟଙ୍କା ତ ଏତେ ନି ଦେଇଥିବା, 20 ଟଙ୍କାର ଇଟା ହେଇଥିବା। ଆଉ ଯଦି ବି 10 ଟଙ୍କା ଦେଇଛେ, ଏଟା ଜଲ୍ଦି ପଚି ଯିବା ଯେ ଦେଇଥିବା, ତ ଏଟାକେ ଜଲ୍ଦି କ୍ଲୋଜ୍ କରିଦେଲେ କି। ଆଉ ଆନିଛନ୍ ଏଟା ବାଇଗନ୍। ବାଇଗନ୍ ଭଜା ତାମାନେ ବହୁତ ପସନ୍ଦ କରସନ୍, ବାକି ଆଜି ଛତିଟା ସରିଯାବା। ଆମର୍ ଛତି କେତେ ଅଧା କେଜି ଆନିଛନ୍, ପାଏ ହେଲେ ହେଇଯାଏସି, ଅଧା କେଜି ଆନିଛନ୍ ତ ଦୁଇ ବେଲା ଖାଏମୁ। ଆଉ ଛତି ତ ବାସି ହେଲେ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ। ଆଉ ଆମିର ଭଞ୍ଜା କହିଥିଲି ତ ହେଟା ବାଇଗନ୍ ଆଉ କାଣା କହୁନ୍ ତ ମାଖନ୍ ଆନିଛନ୍, ଆଉ ଏଇଟା ଭେଣି ଆନିଛନ୍। ଆଉ ଏ ମାମା ଉଠ। ଆଉ ଏବେ ଏଇଟା କାକେର ବି ଆନିଛନ୍। ଆଘରଟା ଗୁଟେ ଅଛେ, ଆଜି ତାକଲେ କାଟିଦେମି, ଆଉ ଏଇଟା ଫ୍ରେଶଟା ତାମାନେ ଥିବା ଖାଏମୁ ଫେରକେ। ଆଉ ଟମାଟୋ ଆନିଛନ୍। କମ୍ ଆନବ କହିଛେ, କେନ୍ ହେଲା ଯେ କି ଦଶରା ମାସେ ଆମେ କେଭେ ଯିମୁ କାଣା ଯେ ଭାବି ନାଇଁ ପାରବା। ନାଇଁ ଛି ରେ ମାମା, ଇଟା ବାକି ଧୁଇ କରି ରଖଲେ କାଁ କରବେ, ସବୁ ଖରାପ ହେଇଯାଉଛେ। ଏଇଟା ଦେଖୁନ୍ କଞ୍ଚା ମିର୍ଚା ଆଉ କଞ୍ଚା ମିର୍ଚା? ହଁ। ଆଉ ଏଇଟା ମାୟା ଆନିଛନ୍ ଦେଖୁନ୍। ମାୟା। କେଡ଼େ ଅବସ୍ଥା ମାୟା ଏଇଠା ଆନିଛନ୍। ମାୟା ଧୁଇମି। ମାୟା, ମାୟା, ହଁ, ଧୁଇ ମାର। ତ ଏଇଟା ଫ୍ରିଜ୍ ଥିନ୍ ଭରିଦେଲେ ସରେନି, ଏଇଟାକେ ଧୁଇଦେମି। ମୁଇଁ ଗୁଟେ ନ ଖାଇବି ମା। ର, ଧୁଇସି, ଧୁଇସି। ଇନ ବସ ତ, ଇନ ବସ, ଟେଡି ସାଙ୍ଗେ ଖେଲତା। ଦେଖୁନ୍, ଏଇଟା ଧୁଇଲେ ଗୋଟେ ଗୋଟେ ମାୟା ଧରିଛୁ। ଦେଖା ତ ଏଟା କେନ୍ତା କଲର୍ ଯେ। କୁନମୁରଟା ବି ଲାଲ ବାହାରିଛେ, ମୋରଟା ବି ଲାଲ ବାହାରିଛେ, ବାକି ମୁଇଁ ଆନୁସାର ଗୁଟେ ଖାଇଲି ଯେ ଧୋବ୍ ମାୟା ବି ଥିଲା। ତ ଫ୍ୟାନ୍ ଚଲେଇ ହେସି। ଟିକେ ପେଞ୍ଚୋ ଲାଗୁଛେ। ହେତେ ଭଲ୍ ନାଇଁ ଲାଗ୍ବାର୍। ଆଉ ଆଜକା ଖରା ଭଲ୍ ଦେଇଛେ, ତୋ ଲାଗି କପଡ଼ା ଟା ବି କାଚି କରି ମସ୍ତ ଉପରେ ଶୁଖାଇଛେ, ଶୁଖବା। ତ ସାଙ୍ଗମାନେ, ଆଜି ବ୍ଲଗଟା ଇନ ରଖୁଛେ। ଆଶା କରୁଛେ ଆଜି ବ୍ଲଗଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ପ୍ଲିଜ ମୋ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାର ଲାଗି ନାଇଁ ଭୁଲବେ। ତ ରହୁଛେ, ବାଏ ବାଏ, ଦେଖା ହେମା ଆଉ ଗୁଟେ ନୂଆ ଆଉ ଫ୍ରେଶ ବ୍ଲଗରେ।